ଆଜି ମୁଇଁ ନେଇକରି ଆସିଛେଁ ଅଟା ଆଉ ନଡ଼ିଆରେ ଗୁଟେ ବହୁତ ବଢ଼ିଆ ସୁଆଦିଆ ପିଠାର ରେସିପିଟେ, ଯେନ୍ଟାକି କି ବନାବାର୍ ଲାଗି ବେଶୀ ଘିର ବି ଦରକାର ନି ପଡ଼େ, ନା ବେଶୀ ତେଲର ବି ଦରକାର ନି ପଡ଼େ। ଆଉ ଇ ପିଠା ଖାଇବାର୍ ଲାଗି ଏତେ ସୁଆଦିଆ ନା, ଆପଣ ବାରମ୍ବାର ବନେଇକରି ଖାଇବେ, ଏତେ ଟେଷ୍ଟି ହେଇଥିସି। ଆଉ ବହୁତ କମ୍ ସାମଗ୍ରୀରେ ଇ ପିଠାଟା ବି ବନିଯିସି। ତ ଭିଡିଓକେ ଫୁଲ୍ ୱାଚ୍ କରବେ, ଭିଡିଓ ଭଲ୍ ଲାଗ୍ବା ବେଲେ ଭିଡିଓକେ ଲାଇକ୍ ଜରୁର କରିଦେବେ। ଆଉ ଯଦି ନୂଆ ଆସିଛନ୍ ଚ୍ୟାନେଲରେ ତ ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ, ଆଉ ସାଇଡ୍ରେ ଥିବା ବେଲ୍ ଆଇକନ୍କେ ବି ପ୍ରେସ୍ କରିଦେବେ। ତ ରେସିପି ଆମେ ଷ୍ଟାର୍ଟ କର୍ମା। ତ ଇ ଟେଷ୍ଟି ସୁଆଦିଆ ପିଠାକେ ବନାବାର୍ ଲାଗି ମୁଇଁ ଇନେ ନଉଛେଁ ହାଫ୍ କପ୍ ମୁଇଁ ଅଟା। ଅଟା ଅଛେ ଇନେ 125 ଗ୍ରାମର, ଆପଣ କମ୍ ବେଶୀ କରିପାରବେ। ତାର୍ ସାଙ୍ଗେ ମୁଇଁ ଇନେ ନଉଛେଁ 1/4 କପ୍ ମୁଇଁ ସୁଜି। ସୁଜି ଦେବାର ଦ୍ୱାରା ଯେନ୍ ଆମର୍ ପିଠା ବନବା, ସେଟା ଟିକେ କ୍ରିସ୍ପି ଲାଗ୍ବା, ବହୁତ ଟେଷ୍ଟି ବି ଲାଗ୍ସି। ଆଉ ତାର୍ ସାଙ୍ଗେ ମୁଇଁ ନେଇଯାଉଛେଁ ଇନେ 1/3 କପ୍ ମୁଇଁ ଗୁଡ଼୍। ଗୁଡ଼୍ ଜାଗାରେ ଆପଣ ଚିନି ବି ଦେଇପାରବେ, କିନ୍ତୁ ଗୁଡ଼୍ରେ ବହୁତ ବଢ଼ିଆ ଟେଷ୍ଟି ଲାଗ୍ବା। ତ ଇନେ ମୁଇଁ ପାଉଡର ଗୁଡ଼୍ ନେଇଛେଁ, ଆପଣ ଚାହିଁବେ ବେଲେ ଗୋଟା ବାଲା ବି ନେଇପାରବେ, ତାକେ ହେମଦସ୍ତାରେ ଟିକେ କୁଟିଦେବେ, ପାଉଡର କରିଦେବେ, ତାରପରେ ଆପଣ ଏଡ୍ କରବେ। ଏବେ ମୁଇଁ ଇନେ ନେଇଯିବି 1/4 କପ୍ ମୁଇଁ ନଡ଼ିଆ। ନଡ଼ିଆକେ ମୁଇଁ ଇନେ କୁରି କରି ନେଇଛେଁ, ଆପଣ ଯଦି ଚାହିଁବେ ବେଲେ ଛୋଟ ଛୋଟ ଆକାରେ କାଟି କରି ବି ନେଇପାରବେ। ଇନେ ମୁଇଁ ସବୁ ମେଜରମେଣ୍ଟ ଆପଣକେ ବତେଇ ଦେଇଛେଁ। ଇନେ ଫ୍ଲେଭର ଲାଗି ମୁଇଁ ଇନେ ଇଲାଚି ପାଉଡର ନଉଛେଁ, ବହୁତ ବଢ଼ିଆ ଟେଷ୍ଟି ବି ଲାଗ୍ସି ଆଉ ତାର ବାସ୍ନା ବି ବହୁତ ବଢ଼ିଆ ଆଏସି ଆମର୍ ପିଠାରେ। ଏବେ ଯେହେତୁ ମିଠା ଜିନିଷଟେ ବନଉଛୁଁ, ସେଠି 2 ପିଞ୍ଚ ମୁଇଁ ନୁନ୍ ଏଡ୍ କରିଦେବି, ବହୁତ ବଢ଼ିଆ ଟେଷ୍ଟ ଲାଗ୍ବା। ଆଉ ମିଠାଟାକେ ବି ବାଲାନ୍ସ କରି କରି ରଖ୍ସି। ଏବେ ଆମେ ସୁଖା ତାକେ ଚାମଚରେ ମିଶେଇ ଦେମା ଭଲ୍ ଭାବେ। ଭଲ୍ ଭାବେ ମିଶେଇ ସାରିଲା ପରେ ଆମେ ପାଣି ଦେମା ଟିକେ ଟିକେ କରି ଆଉ ଗୋଟେ ବେଟରଟେ ରେଡି କର୍ମା। ବେଶୀ ନି ଆମେ ପତଲା ନି କରୁଁ ବେଟରଟାକେ, ଟିକେ ଥିକ୍ ରଖିଥିମା, ଟିକେ ମୋଟା ରଖିଥିମା। ତ ଇନେ ମୁଇଁ ଭଲ୍ ଭାବେ ଗୋଲେଇ ଦେଇଛେଁ। ଫ୍ରେଣ୍ଡସ୍, ଯଦି ଇ ଯାଏ ମୋର୍ ଭିଡିଓ ଦେଖି ସାରିଲେନ ଆଉ ଭିଡିଓ ଯଦି ଭଲ୍ ଲାଗୁଥିବା, ହେଲେ ଭିଡିଓକେ ଜରୁର ଲାଇକ୍ କରିଦେବେ। ତ ଇନେ ମୁଇଁ ଦେଖିପାରୁଥିବେ ଭଲ୍ ଭାବେ ଗୋଲେଇ ଦେଇଛେଁ। ଏବେ ଆମେ ପାଣି ନେଇଯିମା। ପାଣି ଇନେ ହାଫ୍ କପ୍ ଅଛେ। ମୁଇଁ ଏବେ ପାଣିକେ ଟିକେ ଟିକେ ଦେଇକରି ଭଲ୍ ଭାବେ ମିଶେଇ ଦେବି। ବେଶୀ ପାଣି ଫାଷ୍ଟରୁ ନାଇଁ ଦେବେ, ଟିକେ ଟିକେ କରି ଦେବେ। ହେଲେ ଆମେ ଯେନ୍ ଅଟାଟା ମିଶାମା, ସେଟା ବହୁତ ବଢ଼ିଆ ଭାବେ ମିଶି ପାରବା। ତ ଇନେ ମୁଇଁ ହାଫ୍ କପ୍ ପାଣିକେ ମୁଇଁ ଦେଇ ଦଉଛେ। ଯଦି ଆଗାଡ଼ି ଆଉ ପାଣିର ଦରକାର ହେବା, ତ ମୁଇଁ ପଛେ ମିଶାବି। ଇନେ ଫାଷ୍ଟ ଆମେ ଅଟାରେ ଅଧା କପ୍ ପାଣି ଦେଇଦେମା ଆଉ ତାକେ ଭଲ୍ ଭାବେ ଗୋଲେଇ ନେମା। ଯଦି ଆପଣ ବେଶୀ ପାଣି ଦେଇ ଦଉଛନ୍, ତ ସେଟା ଭଲ୍ ଭାବେ ଗୋଲେଇ ନି ହୁଏ, ଆପଣକେ ବି ପ୍ରୋବ୍ଲେମ୍ ହେବା, ଲମ୍ପସ୍ ବନି ଯାଇସି ଆଉ ସେଟା ଭଲ୍ ଭାବେ ଗୋଲେଇ ନି ହୁଏ। ତ ଆପଣ ଟିକେ ଟିକେ ପାଣି ଦେବେ, ତାରପରେ ଆପଣ ଗୋଲାବେ, ଦେଖିବେ ବହୁତ ବଢ଼ିଆ ବେଟରଟେ ରେଡି ହେବା। ଇନେ ଅଟା ଭଲ୍ ଭାବେ ଗୋଲେଇ ହେଲା ପରେ ମୁଇଁ ପାଣି ଦେଇଦେଲି। ପାଣି ଦେଇକରି ଇନେ ଭଲ୍ ଭାବେ ତାକେ ମିଶେଇ ଦେବି। ଆଉ ଇନେ ଦେଖିପାରୁଥିବେ, ବେଟର ମୁଇଁ ବେଶୀ ଗାଢ଼ା ନି ରଖବାର୍ ନା ବେଶୀ ପତଲା ବି ନି ରଖବାର୍। ତ ଆପଣ ଇନେ ଦେଖିପାରୁଥିବେ, ବେଟର ବି ଆମର ବହୁତ ବଢ଼ିଆ ଭାବେ ମିଶି ଯାଇଛେ, ବହୁତ ବଢ଼ିଆ ଭାବେ ରେଡି ବି ହେଇଯାଇଛେ। ତ ଇନେ ମତେ ଟୋଟାଲ 1 କପ୍ରୁ ଟିକେ କମ୍ ଲାଗଲା ପାଣି। ତ ଇନେ ରେଡି ହେଇଯାଇଛେ ଆମର ବେଟର। ତ ମୁଇଁ ତାକେ କଭର କରିଦେବି ଆଉ 5 ମିନିଟ୍ ତାକେ ରଖିଦେବି। ଯେହେତୁ ଇନେ ଆମେ ସୁଜି ଦେଇଛୁଁ, ତ ସୁଜିକେ ଟିକେ ଫୁଲବା ଲାଗି ଟାଇମ୍ ଲାଗ୍ସି, ସେଟା ଭଲ୍ ଭାବେ ଫୁଲି ଯିବା ହେଲେ ଆମର ପିଠାଟା ଭଲ୍ ଭାବେ ହେବା। ତ ଇନେ ଦେଖିପାରୁଥିବେ, 5 ମିନିଟ୍ ପରେ ମୁଇଁ ଆପଣକେ ଦେଖଉଛେଁ, ଆଉ ସୁଜି ଭଲ୍ ଭାବେ ଫୁଲି ବି ଯାଇଛେ, ଆଉ ବେଟରର କନସିଷ୍ଟେନ୍ସି ଆପଣ ଦେଖିପାରୁଥିବେ। ଇତାନୁ ବେଶୀ ପତଲା ନି ରଖବେ ନା ବେଶୀ ଗାଢ଼ା ବି ନି କରବେ। ତ ଇଟା ରେଡି ଅଛେ। ଏବେ ଆମେ ଯିମା ଗ୍ୟାସ୍ ଆଡ଼କେ। ତ ଗ୍ୟାସ୍ରେ ମୁଇଁ ଗୋଟେ ତାୱାଟେ ବସେଇ ଦେଇଛେଁ ଗରମ ହେବା ଲାଗି ମିଡିୟମ ଫ୍ଲେମ୍ରେ। ସେଟା ଭଲ୍ ଭାବେ ଗରମ ହେଲା ପରେ ମୁଇଁ ଦେଇ ଦେଇଛେଁ ଇନେ ଅଧା ଚାମଚ ଘିଅ। ଇନେ ଘିକେ ଦେଲା ପରେ ଚାରିଆଡ଼େ ଟିକେ ବୁଲେଇ ଦେମା, ଆଉ ଚାରିଆଡ଼େ ଭଲ୍ ଭାବେ ବୁଲେଇ ସାରିଲା ପରେ ଆମେ ବେଟରରୁ ଇନେ 3 ଚାମଚ ଆମେ ଏଡ୍ କର୍ମା। ତ ଇନେ ଦେଖିପାରୁଥିବେ, ଘି ବି ଭଲ୍ ଭାବେ ଗରମ ହେଇଯାଇଛେ। ଏବେ 3 ଚାମଚ ମୁଇଁ ନେଇଯାଉଛେଁ। ଯଦି ଆପଣ ଡୁଆରେ ଯଦି ଦେବେ ହେଲେ 1 ଚାମଚ ଆପଣ ଦେବେ। ଇନେ ଆପଣ ଛୋଟ ବଡ଼ ବି ଆକାରରେ କରିପାରବେ। ମୁଇଁ ଇନେ ଛୋଟ ଛୋଟଟା କରିଛେଁ ପିଠାଟାକେ। ତ ଇନେ ଦେଖିପାରୁଥିବେ, ମୁଇଁ ବହୁତ ବଢ଼ିଆ ଭାବେ ରାଉଣ୍ଡ ସେପ୍ ଦେଇ ଦେଇଛେଁ। ଆପଣ ଏନ୍ତା ରାଉଣ୍ଡ ସେପ୍ ଦେଇଦେବେ, ପିଠାର ଲୁକ୍ ବହୁତ ବଢ଼ିଆ ଆସବା। ତ ଏବେ ଇନେ ଦେଇ ସାରିଲା ପରେ ମୁଇଁ କଭର କରିଦେବି ଆଉ ତାକେ ଲୋ ଫ୍ଲେମ୍ରେ ଆମେ ତାକେ ସିଝବା ଲାଗି ଛାଡ଼ିଦେମା 2 ମିନିଟ୍ ଲାଗି। ତ ଇନେ 2 ମିନିଟ୍ ହେଇଯାଇଛେ, ଉପରଟା ଭଲ୍ ଭାବେ ସିଝି ଯାଇଛେ ଆଉ ତାର କଲର୍ ବି ବହୁତ ବଢ଼ିଆ ଆସିଛେ, ଆପଣ ଦେଖିପାରୁଥିବେ। ଯେହେତୁ ଆମେ ଇନେ ଗୁଡ଼ରେ ବନେଇଛୁ, ତ ତାର କଲର୍ ବହୁତ ବଢ଼ିଆ ଆଏସି। ଯଦି ଆପଣ ଚିନିରେ ବନାବେ, ତ ଟିକେ ତାର ମାନେ କଲର୍ଟା ଟିକେ ଫିକା ଆସବା। ତ ଇନେ ମୁଇଁ ପଲଟେଇ ଦେଇଛେଁ ଆଉ ଦେଖିପାରୁଥିବେ କେତେ କଣା କଣା ହେଇଛେ ଆଉ ବହୁତ ବଢ଼ିଆ ଭାବେ ଆମର ପିଠାଟା ବି ସିଝିଛେ। ତ ଇନେ ମୁଇଁ ଆଉ ଥରେ କଭର କରିଦେଇଛେଁ, 1 ମିନିଟ୍ ଲାଗି ସିଝବା ଲାଗି ଦେମା ଉପର ଫାଲଟା। ତ ଇନେ 1 ମିନିଟ୍ ହେଇଯାଇଛେ ଆଉ ତଲ ଫାଲଟା ବି ଦେଖିପାରୁଥିବେ, ବହୁତ ବଢ଼ିଆ ଭାବେ ତାର କଲର୍ ଚେଞ୍ଜ ହେଇଯାଇଛେ ଆଉ କେତେ କ୍ରିସ୍ପି ବି ଜନା ପଡୁଛେ ଉପରଟା ଆଉ ଭିତରଟା ଟିକେ ସଫ୍ଟ ଥିସି। ବହୁତ ବଢ଼ିଆ ଟେଷ୍ଟି ଲାଗ୍ସି। ବହୁତ କମ୍ ଟାଇମ୍ରେ ଆମର ଇ ପିଠାଟା ବନିକରି ରେଡି ହେଇଯାଇସି। ଆପଣ ଇଟାକେ କେନ୍ସି ପୂଜା ବ୍ରତରେ ବି ଆପଣ ଖାଇ ପାରବେ। ଯଦି ଆପଣକେ ମିଠା ଖାଇବାର ଲାଗି ପସନ୍ଦ ଲାଗୁଛେ ଆଉ ଆପଣଙ୍କର ପାଖେ ଟାଇମ୍ ବି ନାଇନ, ତ ଆପଣ ଇ ପିଠାକେ ବହୁତ ଜଲ୍ଦି ବନେଇକରି ଆପଣ ଖାଇ ପାରବେ। ଇନେ ମୁଇଁ ଆପଣକେ ଆଉ ଗୋଟେ ପିଠା ବନେଇକରି ଦେଖଉଛେଁ। ଯଦି ଆପଣ ଚାହିଁବେ ବେଲେ ଇତାର ବେଟରକେ ଟିକେ ପତଲା କରିଦେବେ ଆଉ ଚକୁଲି ଭଳିଆ ବି ବନେଇକରି ଆପଣ ଖାଇ ଖାଇପାରବେ। ଆଉ ଇନେ ଗୋଟେ କଥା ଧ୍ୟାନ ରଖବେ, ଇ ପିଠାକେ ଯେତେବେଲେ ବି ଆପଣ ବନାବେ, ତାକେ ସିଝାବାର୍ ଲାଗି ଯିବେ ତ ଗ୍ୟାସର ଆଁଚଟାକେ ଆପଣ ଲୋରେ ରଖିଥିବେ, କାଏଁଯେ କି ଆମେ ଏଥିରେ ଗୁଡ଼ ଦେଇଥିସୁଁ। ତ ଯେନ୍ସିଟା ବି ଆପଣ ଗୁଡ଼ର ବନଉଛନ୍ ତ ଆପଣ ଲୋ ଆଁଚରେ ବନାବେ ତ ବହୁତ ବଢ଼ିଆ କଲର ଆସବା, ସେଟା ନି ପୋଡ଼େ। ଗୁଡ଼ର ପିଠା ଆମେ ଯେତେବେଲେ ବି ବନାସୁଁ, ଯଦି ଗ୍ୟାସର ଆଁଚଟାକେ ଆପଣ ହାଇରେ ରଖିଦେବେ ଆଉ ବନାବେ, ସେଟା ଟିକେ ଡାର୍କ ହେଇଯିସି, ଡାର୍କ କଲର ପଲେଇ ଆଏସି। ତ ସେଟା ଦେଖବାର୍ ଲାଗି ବି ସୁନ୍ଦର ନି ଲାଗେ ଆଉ ଟେଷ୍ଟ ବି ନି ଲାଗେ, ପିତାଲିଆ ଲାଗ୍ସି। ତ ଆପଣ ଯେତେବେଲେ ବି ଗୁଡ଼ର ପିଠା ବନଉଛନ୍, ସେଟାକେ ଲୋ ଟୁ ମିଡିୟମ ଆଁଚରେ ହିଁ ବନାବେ। ତ ଇନେ ମୁଇଁ ସବୁ ପିଠା ବନେଇକରି ରେଡି କରିଦେଇଛେଁ ଆଉ କେତେ ସୁନ୍ଦର ଦିଶୁଛେ ଆପଣ ଦେଖିପାରୁଥିବେ। ଟୋଟାଲ ଇନେ ମୋର୍ ତିନିଟା ପିଠା ହେଇଥିଲା, ମାନେ ଅଧା କପ୍ ଅଟାରେ ତିନିଟା ପିଠା ହେଇଥିଲା। ମୁଇଁ ସେଥିରେ ସୁଜି ମିଶେଇଥିଲି 1/3 କପ୍ ଆଉ ନଡ଼ିଆ ଦେଇଥିଲି 1/4 କପ୍। ତ ଆପଣ ସେଇ ହିସାବରେ ମାପଟାକେ ଆପଣ ଦେଖିନେବେ ଆଉ ପିଠାଟାକେ ବନାବେ, ଦେଖିବେ ବହୁତ ବଢ଼ିଆ ପରଫେକ୍ଟ ବନବା। ତ ଇନେ ମୋର୍ ପିଠା ରେଡି ହେଇଯାଇଛେ, ଆପଣ ଦେଖିପାରୁଥିବେ। ମୁଇଁ ଭାଙ୍ଗି କରି ବି ଦେଖେଇଛେ, କେତେ ସୁନ୍ଦର ଦିଶୁଛେ ଆଉ ଖାଇବା ଲାଗି ବି ବହୁତ ଟେଷ୍ଟି ଲାଗ୍ସି। ତ ଆଜି ମୁଇଁ ରହିଲି, ଫେର୍ ଗୋଟେ ମିଲମା ନୂଆ ଭିଡିଓ ସାଙ୍ଗେ। Bye bye.